ଆଜ୍ଞାମାନେ ଜୁହାର। ମୁଇଁ ଦେବବ୍ରତ ରଥ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଇ ସ୍ପେଶାଲ ପ୍ରୋଗ୍ରାମ ପଦେ କଥା। ତ ଆଜି ଆମର୍ ଅତିଥି ହେଲେ ବରଗଡ଼ ଜିଲ୍ଲାର ଗୁଟେ ବ୍ଲକର ଗୁଟେ ପଞ୍ଚାୟତର 64 ନମ୍ବର ୱାର୍ଡର ୱାର୍ଡ ମେମ୍ବର। ୱାର୍ଡ ମେମ୍ବର ବାବୁ। ହଁ, ଆଜ୍ଞା। ଆପଣଙ୍କୁ ସ୍ୱାଗତ। ଆଜ୍ଞା, ଜୁହାର, ଜୁହାର। ଜୁହାର, ଜୁହାର। ଯେ ଗୁଟେ କଥା, ଆପଣଙ୍କର ଇ କ୍ୱାର୍ଟରଟା ବଡ଼ା ସୁନ୍ଦର ଅଛେ, ଏସି ଫେସି ଲାଗିଛେ, ଥଣ୍ଡା ଲାଗୁଛେ। ହଁ। ସମ୍ବଲପୁରୀ କପଡ଼ା ବି ପଡ଼ିଛେ। ପଡ଼ିଛେ। ସମ୍ବଲପୁରିଆ ଲୋକ ନାଇଁ? ଆମେ ସମ୍ବଲପୁରିଆ ଲୋକ। ହଁ। ବହୁତ ବଢ଼ିଆ ଅଛି। ସେ ଗୁଟେ କାରଣ କହି ନାଇଁ ପାରିଲେ ଆଜ୍ଞା। ମୋର ତ କିଛି ଭିତରେ ଭୁଲ ନାଇଁ ନ। ହଁ। ଆପଣ ମତେ ଏଇଠି କେନ୍ତା କରି ଡାକଲେ? କେନ୍ତା କରି ଡାକଲି ମାନେ, ଆଜ୍ଞା। ଆପଣ ଇଗାନ ୱାର୍ଡ ମେମ୍ବର ଆନ୍? ଗାଁର ନାଇଁ, ଆମର 64 ନମ୍ବର ୱାର୍ଡ। 64 ନମ୍ବର ୱାର୍ଡର ୱାର୍ଡ ମେମ୍ବର। ୱାର୍ଡ ମେମ୍ବର, ହଁ। ଆପଣଙ୍କୁ ମୁଇଁ ଡାକିଛେ। ଆଜ୍ଞା। ହେଲା? ମୋର କିଛି କାମ ଅଛି। ହଁ, ଆମେ ତ ୱାର୍ଡ ମେମ୍ବର ହେଲେ କାମ କରୁଛୁଁ ଏକା। କହୁନ୍, ଆପଣ କାଁ କାମ କରବାର ଅଛି? ଆମର ଇଟା ଗୋଟେ ପ୍ରୋଗ୍ରାମଟେ ଚାଲିଛେ, ଆଚ୍ଛା, ହଁ। ଯେନ୍ଟା ହଉ, ପଦେ କଥା ଥି। ହେଲା? ମୁଇଁ ଆନ୍ସର ଦେମି। ଆପଣ ଆନ୍ସର ଦେବେ, ପଦେ କଥା ଥି ଆନ୍ସର ଦେବେ। ଆପଣ କ୍ୱେଶ୍ଚନ ପଚରାବେ, ହଁ। ଆର୍ ମୁଇଁ ତାକେ ପଦେ କଥା ଥି ପଦେ କଥା ଥି ଆନ୍ସର ଦେବେ। ଓକେ, ମୁଇଁ ବେଲେ ଶୁଣୁନ୍ ତ। ହଁ, କୁହନ୍ତୁ। ଆମର ୱାର୍ଡ ମାନେ ତ ଚାଲିଛେ 16ଟା, 17ଟା ୱାର୍ଡ। ବାସ୍, ବାସ୍। ହେଲା? ହଁ। ଆପଣଙ୍କର କେନ୍ତା 64ଟା ୱାର୍ଡ? ଓହୋ। ଇ ମାନେ 64ଟା ୱାର୍ଡ ବାବଦରେ ପଚରଉଛନ୍? ହଁ, ହଁ। ଆରେ ପଦେ କଥା ଥି କହିମି କେଁ? ହଁ, ପଦେ ଥି କହୁନ୍। ଖାତା ପତ୍ର ଆପଣଙ୍କରଟା, ମୋରଟା ନାଇଁ ସେ। ହଁ। ଦେଖୁନ୍ ଆଜ୍ଞା, 64 ନମ୍ବର ୱାର୍ଡ। ହଁ। ବୋଇଲେ, କଥା କାଣା କି ଦେଖୁନ୍। ୱାର୍ଡ ତ ଆକ୍ଚୁଆଲ ଆମର 4, 4 ନମ୍ବର ୱାର୍ଡ। 4 ନମ୍ବର ୱାର୍ଡ। 64 କେନ୍ତା ହେଲା? ବାସ୍। ଆପଣ ଇହାଦେ ଟପିକ କ୍ଲିୟର। ମୋର କହବାର ମାନେ, ହଁ। ଆମର ପ୍ରୋଗ୍ରାମର ନାଁ ହଉଛି ପଦେ କଥା। ଆଚ୍ଛା, ଆଚ୍ଛା। ଆମେ ପଦେ ଥି ଛିଡ଼େଇଦେମା। ହଁ ଯେ, ନାଇଁ, ମୋରଟା ଟିକେ କିନ୍ଦଲା ଜାଗା। ପଦେ କଥା ହେଲା ମୋର 64 ନମ୍ବର ୱାର୍ଡ। ହଁ। କିନ୍ତୁ ୱାର୍ଡଟା ହଉଛି ମୋର 4 ନମ୍ବର। 4 ନମ୍ବର। କେନ୍ତା କରି 64 ନମ୍ବର? କେନ୍ତା ନମ୍ବର 64? ଟିକେ କିନ୍ଦରାମା। ହଁ। ଦେଖୁନ୍, ୱାର୍ଡଟା ହେଲା 4 ନମ୍ବର। ହଁ। 60 କେନ୍ତା କରି ୱାର୍ଡଟା ଲାଗଲା? ହଁ। ଦେଖୁନ୍ ଆଜ୍ଞା, ଆଜକାଲ ଇଟା ଇଣ୍ଡିଆ ଭାରତରେ ଲାଲ ଚାଲିଛେ। ଆରୁ ହେଟା ମୋର କହେବାର ମାନେ, 4 ନମ୍ବର ଆମର ୱାର୍ଡ ହେ, କିନ୍ତୁ 4 ନମ୍ବର ୱାର୍ଡରେ ମୁଇଁ ଆର୍ ଫଗନୁ, ହଁ। ଦୁଇଟା ୱାର୍ଡ ମେମ୍ବର ଉଠଲୁ। ଦୁଇଟା? ଦୁଇଟା ୱାର୍ଡ ମେମ୍ବର ଉଠଲୁ ନା, ସେନ ପରେ ଇଲେକସନ ହେବା। ହଁ। ତ ଡର ପଡ଼ିଗଲା। ହଁ, ଚଲୋ। ବେଟି କରି କହୁଛେ। ତ ଆମର ୱାର୍ଡ ହେଲା 4, 4। ଫଗନୁ ଉଠଲା 1, 1। ମୁଇଁ ଉଠଲି 2। 2। ଫଗନୁ ଖର୍ଚ୍ଚା କଲା 30,000। 30,000। ମୁଇଁ ଖର୍ଚ୍ଚା କଲି 30,000। 30,000। 30 30 ମିଶି କେତେ ହେଲା? 60। ଆମର ୱାର୍ଡ ନମ୍ବର କେତେ? 4। 64 କେତେ ହେଲା? 64 ହେଲା। ତ ମୁଇଁ ଜିତଲି 4 ନମ୍ବର ୱାର୍ଡ ଥି। ହଁ। ୱାର୍ଡ ନମ୍ବର କେତେ ରକମି କହୁନ୍ ତ? ହେଥିର୍ ଲାଗି ଆମର ୱାର୍ଡ ନମ୍ବର ହେଲା 64। ଇହାଦେ ପଦେ କଥା ଥି ବୁଝିଲେ ଆପଣ। ଯେ ଶୁଣ ତ, ହଁ। ତୁମେ ଦୁଇ ଜଣ 64 64 ଖର୍ଚ୍ଚା କରିଛ। ନାଇଁ, ନାଇଁ, 30 30 ଆମେ କଲୁ। 30 30 ଖର୍ଚ୍ଚା କରିଛ। 60 ହେଲା। ହଁ। ଯେ ତୁମେ କାଣା ଖର୍ଚ୍ଚା କରିଛ, ସେ ସବୁ କଥା ନାଇଁ ଜଣାବା। ଜଣାମି। ତୁମେ 30 କେ ଖାଲି ଜଣାଉଛ। ନାଇଁ, ବାଧ୍ୟ ଜଣାମି। ହଁ। ଦେଖୁନ୍, ଗୁଟେ ୱାର୍ଡରେ ଲୋକ ସଂଖ୍ୟା ହେଲେ 100। 100। 100ରେ ଆମେ, ହଁ। 200-200 ଟଙ୍କା ପେମେଣ୍ଟ କଲୁ। 200-200। ଆମକୁ ଭୋଟ ଦେବ ବୋଲି। ହଁ। 200-200 ଯଦି ଆମେ ପେମେଣ୍ଟ କଲୁ, ଆମର ଗଲା 20 20। ତୁମେ ଦୁଇ ଜଣ। ଦୁଇ ଜଣ। ହଁ। 100 ଜଣକୁ ଯଦି 200-200 ପେମେଣ୍ଟ କଲୁ, 20,000 ଗଲା କି ନାଇଁ? ହଁ। ତାର ବାହାରେ ଆମେ ଯେ ମଦ ପାଏନ୍ ଆରୁ ମାଂସ ବାବଦକେ ନେଇକି 100 ଲେଖା ଖର୍ଚ୍ଚା କଲୁ ଜଣେକୁ। ହଁ। ବେଲେ ସେ 2000 ଆର୍ ଇ 1000, ସରି, ସେ 20,000 ଇ 10,000 ମିଶିକି କେତେ ହେଲା? 30। 30। 30 ଭିତରେ ସେ ବିଚରା ହାରିଗଲା, ମୁଇଁ ଜିତିଗଲି। ତ ଆମର ଦୁହି ଲୋକର ଖର୍ଚ୍ଚାକେ ଆମେ ମିଶିକରି 60 କଲୁ, ଆର୍ ୱାର୍ଡ ନମ୍ବର 4କେ ମିଶେଇଲୁ, 64 ହେଲା କି? 64 ହେଲା। ବ୍ୟାସ୍, ସେଥିର୍ଲାଗି ଆମର ୱାର୍ଡ ନମ୍ବର ହେଲା 64। ଆଜ୍ଞା। ହଁ। ଆପଣଙ୍କର ଇ 64 ନମ୍ବର ବାବଦରେ ତ ମୁଇଁ ଜାନି ପାରିଲି। 64 ନମ୍ବର ୱାର୍ଡ ବାବଦରେ? ୱାର୍ଡ ବାବଦରେ ଜାନି ପାରିଲି। ଆପଣ କ୍ଲିୟର? ହଁ। ହଁ, ବ୍ୟାସ୍। ଆପଣ ମାନେ, ଆଜ୍ଞା। କାଁ କାଁ କାମ କରିଛନ୍? ଏଥିର ବାବଦରେ ମତେ ଟିକେ ବୁଝାଉନ୍। ଆପଣ ମାନେ ନାଇଁ, ମୁଇଁ ଏକଲା। ଆପଣ। ଆପଣ, ହଁ। ଆପଣ କାଁ କାଁ କାମ କରିଛନ୍? ଇ 64 ନମ୍ବର ୱାର୍ଡରେ। ବାସ୍। ମତେ ଟିକେ ବତଉନ୍। ଆପଣଙ୍କୁ ବତାମି। ହଁ। ଦେଖୁନ୍ ଆଜ୍ଞା, ମୁଇଁ ଖର୍ଚ୍ଚା କଲି 30,000। ହଁ। 4 ନମ୍ବର ୱାର୍ଡ ମିଶିକରି ହେଲା 64। 64। 64 ନମ୍ବର ୱାର୍ଡରେ। ହଁ। ପହଲା କଲୋନୀ ଘର ମୋରଟା ହେଇଛି। ତୁମରଟା? ହେବା ନାଇଁ, 30,000 ଖର୍ଚ୍ଚା କରୁଛେଁ ପରେ। ଆଜକାଲ ସରପଞ୍ଚ କି ୱାର୍ଡ ମେମ୍ବର କି ସେ ଆମର ଏସଡିଓ କି ବିଡିଓ କେ ତୁମେ ଯଦି 10 ଲାଞ୍ଚ ଦେବ, ହଁ, କଲୋନୀ ଘର ଗୁଟେ ତୁମକୁ ଦଉଛନ୍। ମୁଇଁ 30 ଖର୍ଚ୍ଚା କରୁଛେଁ ବେଲେ ଗୁଟେ ପାଇବାର ଅଧିକାର ଅଛେ କି ନାଇଁ ନ ମୋର୍? ଆଜକାଲି କାଣା ହଉଛେ, ହଁ, ଗୁଟେ ଡାକ୍ତରଟେ, ହଁ, ଛୁଆ ଯଦି ଜନମ କରବା, ହଁ, ତାର ଲାଭ ନାଇଁ ହେଲେ ସେ ଛୁଆକେ ଜନମ ନାଇଁ କରିବ। ନାଇଁ, ନାଇଁ, ଆପଣ ଭୁଲ କହିଲେ। ହେଥିର୍ ଲାଗି। ଗୁଟେ ପ୍ରେଗନେଣ୍ଟ ମାଇପିଟେ ଯଦି ଛୁଆ ଜନମ କରବାକେ ଯାଉଥିବା, ଯାଉଥିବା, ଡାକ୍ତରଖାନାକେ ଯଦି ନେବା, ନେବା, ଡାକ୍ତର ଯଦି ତାର ପଇସା ନେବା ବେଲେ ଛୁଆ ବି ଜନମ କରେ ଜନମ ନାଇଁ ଦିଏ। ଆପଣ ଏଥିର୍ ଲାଗି ମୁଇଁ କହୁଛେଁ, ହଁ, ତୁମେ ଗୁଟେ ୱାର୍ଡ ମେମ୍ବରଟେ ହୋ। ଆଜ୍ଞା। ତୁମର ଲାଭ ନାଇଁ ପାଇଲେ ଆମେ ତୁମେ କେନେ କାମ କରିବ? ବାସ୍, ଆପଣ ଆକୁରେଟ ବୁଝିଲେ। ତ ପହଲା ମୋର ହେଲା ଗୁଟେ କଲୋନୀ ଘରଟେ ମୁଇଁ ପେଇଛେ। ପାଇଲେ। ଯଦି କଲୋନୀ ଘର ମତେ ନି ଦେବା, ହଁ, ବେଲେ ସରପଞ୍ଚ କେ ଆମେ ଅନାସ୍ଥା ପ୍ରସ୍ତାବ କରି କରି, ହଁ, ଅଲଗା ନେମୁ। ଆମେ ଯେନ୍ ପଞ୍ଚାୟତରେ 10-15ଟା ୱାର୍ଡ ମେମ୍ବର ନି ରହିମୁ, ସମସ୍ତଙ୍କୁ ଗୁଟେ ଗୁଟେ ପହଲା କଲୋନୀ ଘର ଦେବା, ଇଟା ହେଲା ଆମର ପହଲା ଲାଭ। ଲାଭ ନାଇଁ, କାମ। କାମ ନାଇଁ। ହଁ। ତୁମର ଗୁଟେ ପହଲା କଲୋନୀ ଘରଟେ। ହଁ। ୱାର୍ଡ ମେମ୍ବରଟେ ହୋ। ହଁ। ବେଲେ ତୁମର କଲୋନୀ ଘରଟେ ତ ସେଟା ତୁମର ପହଲା ଲାଭ କି ନି? ଲାଭ ତ ଅଲଗା କଥା, ଛାଡ। ହଁ। ଆମର ସେଟା ଗୁଟେ ପହଲା କାମ। ହଁ। ବୁଝଲେ କି ନି? ତୁମର ଘରର ଗୁଟେ କାମ କଲେ। ତୁମର ମାଇଝିକେ ବାସ୍। କାମଟେ ଦେଖାଲ। ଦେଖାଲୁ। ହଁ। ତାରପରେ ଗଲା, 2 ନମ୍ବର ହେଲା ମୋର ବୁଆ ମା। ହଁ। ଏତ୍କି ଦିନ ଯାକ ଭତ୍ତା ଆପ୍ଲାଏ କରି କରି, ଆପ୍ଲାଏ କରି କରି ଅଥା ହେଇଯାଇଥିଲେ। ଅଥା ହେଇଯାଇଥିଲେ। ମୁଇଁ ଯେତେବେଲେ ୱାର୍ଡ ମେମ୍ବରରେ 30 ଖର୍ଚ୍ଚା କରି କରି ୱାର୍ଡ ମେମ୍ବର ହେଇଗଲି, ପହଲା କାର ଭତ୍ତା କରମି କହ? ତୁମର ମା ବୁଆର ଭତ୍ତା ପହଲା କରବ ନା ହୋ। ଇଟା ହେଲା 2 ନମ୍ବର କାମ। ହଁ। ମୋର ମା ପାଏଲା 500, ହଁ, ମୋର ବୁଆ ପାଏଲା 500, ହେଲା? ହଁ। ବାକି ଲୋକ ଯେନ୍ତା କରୁନ୍, ଆମର କାଇଁ ଯାଉଛେ? ଆମର। ପଇସା ତ ଖର୍ଚ୍ଚ ଆମର ହଉଛେ ନା। ୱାର୍ଡ ମେମ୍ବର ତ ଏମିତି ନା କରବ ଜାନବା। 2 ନମ୍ବର କାମ। ନୋଟ କରୁନ୍, ଲିଖୁନ୍, ଲିଖୁନ୍। ଡଟ ଧରୁନ୍। ଆମେ ଲେଖୁଛେ। ଆପଣ ଲେଖଲେ କେନ ଦେଖାବେ? ହଁ, ଲେଖୁଛେ। ହଁ, ତାପରେ 3 ନମ୍ବର ଯେନ୍ କାମଟା ହେଲା, ହଁ। ଇ କାମଟା, ର, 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 ର। ହଁ। ପହଲା ଲେଖମା। କଲୋନୀ ଘର। କଲୋନୀ ଘର, ଆଜ୍ଞା। ୱାର୍ଡ ମେମ୍ବର ନାଁରେ। ନାଁରେ। ହେଲା? ହଁ। 2 ନମ୍ବର କାମ, ତାର ବୁଆ ମାର ତାର ବୁଆ ଆଉ ତାର ମାର ଭତ୍ତା। ବାସ୍। 3 ନମ୍ବରଟା ବି। 3 ନମ୍ବରଟା ମୁଁ କହନି। ପହଲା ଲେଖମି ଯେ। ହଁ, ହଁ, ଠିକ ଅଛି। 3 ନମ୍ବର କାମଟା ହେଲା ଇହାଦେ ଆମର ଜଷ୍ଟ ମାର୍ଚ୍ଚ ମାସ ଆଗରୁ ଆମେ ସେଟିଂ କରି କରି ଯାଉଥିଲୁ। ହଁ। 2 ନମ୍ବର ସିଲେକ୍ସନରେ ଯେତ୍କି ଲୋକର କଲୋନୀ ଘର ହେବା, ହେବା। ତାର ମାନେ 20% ନାଇଁ, ସରପଞ୍ଚ ସାଙ୍ଗେ ମିଶି କରି, ହଁ, ସେଟା ଆମେ 10-10,000 ଟଙ୍କା ଲାଞ୍ଚ ନଉଥିଲୁ। ଏ ହୋ, ତୁମେ କଲୋନୀ ଘରରେ ନାଇଁ ମିଶି, ତୁମର ମା ବୁଆରେ ନାଇଁ ମିଶି, ହଁ। କଲୋନୀ ଘରରେ ତୁମର ସରପଞ୍ଚ ସାଙ୍ଗେ ମିଶି ଯାଅ। ମିଶମା। ହଁ। ଆପଣ ଶୁଣୁନ୍ ନ, ଆପଣ ରିପୋର୍ଟର ଖାଲି ରିପୋର୍ଟିଂ କରୁଛନ୍। ରାଜନୀତି ଆପଣ କେନ ଜାଣିଛନ୍? ରାଜନୀତିଟା କେନ୍ତା ହଉଛି ବି ଆମେ ରାଜନୀତିଟା ଅଲଗା ପାର୍ଟ ହେ। କଲୋନୀ ଘରଟା ଆମେ ଗୁଟେ ଗୁଟେ ପେଇଗଲୁ। ପେଇଗଲୁ। ଆମେ ଯେନ୍ 30 ଖର୍ଚ୍ଚା କରିଥିଲୁ, ହଁ। ତାର 15% ଗଲା ସେଟା। ବାକି 15% କାଣା ଅଛି ବି କହି ଦଉଛେ, ଶୁଣ। କହ, କହ। ଦେଖୁନ୍, ଆମେ ବାକି ଲୋକ୍ ଯେନ୍ କଲୋନୀ ଘର ଗୁଟେ ଗୁଟେ ପେଇଛନ୍, ସମଥିଙ୍ଗ ଆପଣ ପେଇଛନ୍ ଗୁଟେ କଲୋନୀ ଘର। ଆପଣ ଗରିବ ଲୋକ୍ ଆକ୍ଚୁଆଲ, ଆପଣଙ୍କର କଲୋନୀ ଘରକେ ବସନ୍ତ ନିକେ ଆମେ ଟ୍ରାନ୍ସଫର କରୁ, ବସନ୍ତ ଗୁଟେ ଗରିବ ଲୋକ୍। ହଁ। ହେଲା? ତାର୍ ନିକେ ଯଦି ଆମେ ଟ୍ରାନ୍ସଫର କରମୁ, ବସନ୍ତ ନୁ ଆମେ 10,000 ଟଙ୍କା ଆନମୁ। 10,000? ହଁ, ଇବା। ହଁ। ମେମ୍ବର ଆମେ 30 ଖର୍ଚ୍ଚା କରି ହେଇଛୁ ପରେ। ସେମାନେ, ତାର ମାନେ ଆପଣ ବୋଲୁଛନ୍, ସେମାନେ ମାଫି କଲୋନୀ ଘର। ହଁ, ସେମାନେ ମାଫି ପାଉଛନ୍, କିନ୍ତୁ ଆପଣଙ୍କରଟା। ହଁ, କିନ୍ତୁ ଆପଣଙ୍କରଟା ସେମାନେ ପାଉଛନ୍। ଆପଣ 10,000 ଟଙ୍କା ନଉଛନ୍। ନେଇକରି ତାକୁ ଦଉଛୁ। ସେମାନେ ମାଫି ପାଉଛନ୍। ଆକୁରେଟ ବୁଝିଛନ୍। ଇଟା ୟୁଟ୍ୟୁବରେ ନାଇଁ ଛାଡ଼ବେ। ହଁ। ଆମେ ଫସି ଯିମୁ। ଫସି ଯିବେ। ସୁଟିଂ କରୁଛନ୍ କରୁନ୍, କିନ୍ତୁ ୟୁଟ୍ୟୁବ ବେଲେ ଦେଖୁନ୍, ହଁ। ସପୋଜ ଆପଣଙ୍କର ନାଁରେ କଲୋନୀ କରିଛେ, ପ୍ରକୃତରେ ଆପଣ ଗରିବ ଲୋକ। ହଁ। କିନ୍ତୁ ବସନ୍ତ ଗୁଟେ ହାଇଫାଇ ଲୋକ ହେ। ହଁ। ଆପଣଙ୍କର କଲୋନୀକେ ବସନ୍ତକେ ଆମେ ଟ୍ରାନ୍ସଫର କରମୁ। କାହାର ସାଙ୍ଗେ? ସରପଞ୍ଚ ଆର୍ ବାକି ଯେ ୱାର୍ଡ ମାନେ ଥାଇକରି ମିଶିକରି ସେନୁ ଆମେ ନେମୁ 10,000। ହଁ। ହଁ। ସେ 10,000 ଭିତରୁ ଗରିବ ଲୋକନୁ ଆପଣ 10,000 ନେଇ ଲୁଟମୁ। ସିଧା କହୁନ। ଇଟା କିନ କିଏ ଦେଖୁଛେ? ଆମେ ଦୁଇ ଜଣ। ତାରପରେ ଯେନ୍ 10 ନେମୁ, ସନ୍ତିଧନ୍ୟ ପଞ୍ଚାୟତରେ ଆମେ 30ଟା କଲୋନୀ ବାଣ୍ଟିଲୁ। 30ଟା କଲୋନୀକେ 10 ତିରି 3 ଲାଖ ହେଇଗଲା। 3 ଲାଖ। ଲାଖେ ଟଙ୍କାକେ ଆମେ, ହଁ, ୱାର୍ଡ ମେମ୍ବର, ସରପଞ୍ଚ, ସରି, ଆମେ 2 ଲାଖ ଟଙ୍କାକେ ୱାର୍ଡ ମେମ୍ବର ଆର୍ ସରପଞ୍ଚ ମିଶିକରି ଭାଗ ବଣ୍ଟା କଲୁ। ଏକାଉଣ୍ଟକେ ଯିବା ଆମର। କିନ୍ତୁ ଯେନ୍ ଆର୍ ଲାଖେ ରହେବା, ସେଟାକେ ଆମେ ମଦ ପାନି ପିଇକରି ସିଆଡ଼େ ଜସ୍ ପିଇ କରି। ଯେ ମୋର୍ କଥା ଟିକେ ଅଡ୍ ହଉଛେ, ଆପଣ ଅଡ୍ ହଉଛେ। ଜଣକ କେତେ ଲେଖା ପାଇଲ? ଜଣକ କେତେ ଲେଖା ପାଇଲୁ ବେଲେ, ହେଟା ପଞ୍ଚାୟତ ଜାଣିକରି, ଧରିନିଅନ୍ ଆପଣଙ୍କର ପଞ୍ଚାୟତରେ 16ଟା ମେମ୍ବର ଅଛନ୍, 16 ଡିଭାଇଡେଡ୍ ବାଇ 2 ଲାଖ କରିଦେବେ। ଆମର ପଞ୍ଚାୟତରେ ଆମେ 10ଟା ମେମ୍ବର ଅଛୁ, 10 ଡିଭାଇଡେଡ୍ ବାଇ 2 କରିଦଉଛୁ, ବୁଝିଲେ କି? ସେଟା ପାଇଲେ ପାଇମୁ, ତାପରେ ତଥାପି ବି ଲାଖେ ବାଣ୍ଟୁଛେ, ଯେନ ମଦ ପାଏନ୍ ଆମେ। ଆପଣ କହୁନ୍, ଆପଣ ରିପୋର୍ଟର ହେବେ ନା ବଡ଼? ତଥାପି ବି 64 ନମ୍ବର ଜିନିଷକେ ତମେ ଆଗ କରିଦିଅ। ତାରପରେ ଶୁନୁନ୍, ଇଟା ତ ଗଲା ଆପଣଙ୍କର ଯେନ୍ ରେଗୁଲାର ଫାଇଦା ଥିଲା, ଆଗରୁ ଯେନ୍ କରତେ ରହୁଛନ୍ ୱାର୍ଡ ମେମ୍ବର ମାନେ, ହଁ, ଆମେ ବି କରୁଛୁଁ, ଇଟା ରେଗୁଲାର ଫାଇଦା। ଘରେ ସଲା ବେଟା, ମୁଇଁ ତତେ ଫସାମି। କାଣା କଲେ ଲାଗେ? ନା, ନା, ସେ ପାଏନ୍ ଟିକେ। ହଁ, ପାଏନ୍ ପିଇବା। ହଁ। ଫ୍ରିଜ ବାଲା ଆଣିଗଲୁ, ନା? ହଁ, ହଁ। କହ, କହ, କହ। ଆମେ ୱାର୍ଡ ମେମ୍ବର ହେଲା ଦିନ ବିନା ଫ୍ରିଜ ବାଲା ନି ପିଇବା। ହଁ, କହ, କହ, ତୁ। ଦେଖୁନ୍, ଏଇଟା ତ ଗଲା ଆମର ଯେନ୍ଟା ଆଗନୁ ଚାଲି ଯାଇଥିଲା, ସବୁ ୱାର୍ଡ ମେମ୍ବର ମାନେ କରୁଛନ୍, କିନ୍ତୁ ଇହାଦେ ଗୁଟେ ଏମର୍ଜେନ୍ସି ଫାଇଦା ଆଇଛେ। ଏମର୍ଜେନ୍ସି ଫାଇଦା ବୋଲେ କାଣା ବୁଝିପାରିଲେ କି? ସାଙ୍ଗେ ସାଙ୍ଗେ ଫାଇଦା। ହଁ। ଦେଖୁନ୍, ଝଟକା କମାନି। ଝଟକା କମାନି। ଆପଣ ଏକୁରେଟ ବୁଝୁଛନ୍? ହଁ। ଦେଖୁନ୍, ପଲେଇ ଆଇଲା ଇହାଦେ ଗୁଟେ ଆମର କୋରୋନା ଭାଇରସ। ହଁ, ହଁ, ଆଇଛେ, ଆଇଛେ। କୋରୋନା ଭାଇରସରେ ଆମର କାଣା କି ପଞ୍ଚାୟତରେ ଗୁଟେ ଗୁଟେ କ୍ୱାରେଣ୍ଟାଇନ ସେଣ୍ଟର ଖୁଲିବ। ସେଣ୍ଟର ଖୁଲିଛେ। ଗୁଟେ ଗୁଟେ କ୍ୱାରେଣ୍ଟାଇନ ସେଣ୍ଟରକେ ସରକାର ଯଦି 5 ଲାଖ ଦେଲା, 5 ଲାଖ ଦେଇଛେ। ଆମେ ସରପଞ୍ଚ ୱାର୍ଡ ମେମ୍ବର ମିଶିକରି ଲାଖେ ଲାଖେ ଖର୍ଚ୍ଚା କରୁଛୁଁ। ହଁ। 4 ଲାଖ ତ ଏଇଟା ଗୁଟେ ନି ବୁଝିଲେ କେଁ, ଯେନ୍ କମାନିଟା କହିଲି। ଯେନ୍ ଘର ବେଶୀ କାନା ମାନେ କରିଛେ। ଛାଡ଼ ସେଟା। କେନ୍ କେନ୍ନୁ ଆନିକରି ଥୁଇ ଦେଇଛୁ। କେନ୍ କେନ୍ ଘର ମାନକୁ ଆନି ଯାଅ। ଆମେ ନୂଆଟା ରଖମୁ ଘରେ, ଜୁନା। ରହ ରେ ବେଟା। କାଣା କହିଲେ ବା? ନା, ନା, ଆନବୁ। ଆଚ୍ଛା। ଥୁଇ ଦେଇଛୁ। ଲାଖେ ସେ ତାର ବିଲଟେ କରି ଦେଇଛୁ। ବାକି 4 ଲାଖ ଆମେ ଭାଗ କରୁଛୁ। ହେଲେ ଆପଣ ଗୁଟେ କଥା ବୁଝୁନ୍, ଯଦି ଆପଣ ଗୁଟେ ୱାର୍ଡ ମେମ୍ବର 30,000 ଖର୍ଚ୍ଚା କରିକି ଏତ୍କି ଫାଇଦା ପାଉଛନ୍, ଆପଣ ଇ ଆମର ଇଣ୍ଟରଭ୍ୟୁ ମ୍ୟାନ ହେବେ, ରିପୋର୍ଟର ହେବେ କି ୱାର୍ଡ ମେମ୍ବର ହେବେ? ହସବାର କଥା ସବୁ ଆରେ। ର, ର, ର। କାଣା କହିଲେ ଆଜ୍ଞା? ନା ଆଜ୍ଞା, ସେ ଆମର ସେ ପିଅନ ନା ଅଛେ? ହଁ, ହଁ। ବେଡ଼ା ଗୋଟେ। ଆଚ୍ଛା। ନା, ବୋଲେ ଚାହାନି। ହଁ, ହଁ, ସରି। ତ ଆର୍ କଣ ପଚରାବେ କି ଇନ କମ୍ କରମା? ଆର୍ କାଣା କରବ? ନେ, ଆର୍ କିଛି ତ ମୁଇଁ କହେ, ଯେତ୍କି ଆପଣ ଖୁଲା ଖୁଲି କଥା ଆପଣଙ୍କୁ କହିଦେଲି। ତୁମେ ତ ଖୁଲା ଖୁଲି କଥା କହିଦେଇଛ। କିନ୍ତୁ ଫସବ ଯେ ଜାନି ନା ପାରବା। ଏଟା କାଣା କହୁନା? ନାଇଁ, ସେ ଆମର ଯେନ୍ ନାଇଁ କହୁନ, ଚାହା ପାନ୍ ସକାଲୁ ନାଇଁ ବନାବା। ଓକେ, ଓକେ, ହଁ। ଠିକ୍ ଅଛେ। ଆପଣଙ୍କୁ ଧନ୍ୟବାଦ ମତେ ଇନକେ ଡାକିଥିବାର ଲାଗି। ହଁ। ଏତେ ଦିନ ମତେ କିଏ ନି ଡାକି ଦେଇଥାଏ। ମତେ ଲାଗୁଛେ ପହଲା ଥର ଇନକେ ଆପଣ ଡାକିଛ। ଖତରା କହିଲେ କିନ୍ତୁ। ହଁ, ହଁ। ଆର୍ ମୁଇଁ ବି ଖତରା କହିଲି। ଇ ପ୍ରୋସିଜିଅରଟା ଯେ ନି କହିଲି କେଁ, ହଁ। ଆପଣ କାହାକୁ ନି ବତାବେ। ମୁଇଁ କାହାକୁ ନା କହେ। ଏଟା ହଉଛେ ମେମ୍ବର ହେବା ଫାଇଦା। ଫାଇଦା। ଆପଣ ଯେନ୍ ପଦେ କଥା ମତେ ନି ପଚରୁଥିଲେ କେଁ? ହଁ, ହଁ। ପଦେ କଥା ଥି ମୋର୍ କହେବାର ମାନେ ହେବା, ମେମ୍ବର ହେବାର ଫାଇଦା ହଉଛେ ଇଟା। ଇଟା। ଆର୍ ଇଟା ହେଲା ସେ ପଦେ କଥା। କଥା। ଓକେ? ହଁ। ଠିକ୍ ଅଛେ। ତ ଆଜ୍ଞା ମାନେ, ଶଙ୍କର ଠାନୁ ଆମେ ବିଦାୟ ନେମା। ବିଦାୟ ନେମା। ଜୁହାର ଜୁରି କରିନୁ ନା ଆଜ୍ଞା ମାନଙ୍କୁ। ତୁମର ବି ବିଦାୟ କରିନେମା। ହଁ। ତୁମର ବହୁତ ଜଲଦି ବିଦାୟ ହେଇଯିବ। ପୁରା, ହେଲା? ପୁରା। ହଁ। ଠିକ୍ ଅଛେ, ତ ଆଜ୍ଞା ମାନଙ୍କନୁ ଆମେ ବିଦାୟ ନେମା। ହଁ। ଗୁଡ୍ ନାଇଟ୍, ଗୁଡ୍ ନାଇଟ୍, ଜାଣା ବି କ୍ୱେଶ୍ଚନ କହିଦିଅ, ହଁ। ଆମକୁ ତ ଇଂଲିଶ। ନା, ସେ ଏଇ ମାନେ, ଏଇ ମେମ୍ବରଟେ ହେଇଯାଇଛୁ, 30 ବର୍ଷ ହେଲା। ସାତ ପାସ୍ କରିଦିଅ, ମେମ୍ବରଟେ ହେଇଯାଇଛୁ। ସାତ କେବେ କେବେ ପାସ୍ କରିଦିଅ। ତୁମେ ବିଦାୟ ନେବ। ନେମା, ବାଧ୍ୟ ନେମା। କିନ୍ତୁ ଗୁଟେ କଥା, ମତେ ଇ ଥର ଆପଣଙ୍କର ପଦେ କଥା ଦିନ ଡାକଲେ, ହଁ। କିନ୍ତୁ ଗୁଟେ ଚ୍ୟାଲେଞ୍ଜ କରୁନ୍, ଆରେ ଥର ପଦେ କଥା ଦିନ ନାଇଁ କେଁ, ହଁ। ଆମର ସରପଞ୍ଚକେ ଡାକବେ। ଡାକବେ, ଡାକବେ। ଡାକବେ, ସାତ ପାସ୍ କରିଛେ, ଏଟା କୁଟି ନେବା। ଆଉ ଦୁଇ ଜଣ ପଶବ। ଆପଣ କହିନୁନ୍, କ୍ୟାମେରାମ୍ୟାନ କହିନୁନ୍, ଆରେ ଥର। ଆରେ ଥର, ଇ ଥର ତ ୱାର୍ଡ ମେମ୍ବର ଫସଲା। ହଁ। ଆରେ ଥର ସରପଞ୍ଚ ବି ଫସବା। ହଁ। ସବୁ ପଦେ କଥା ଥି ପୁରା ସବୁ ଖୁଲା ଖୁଲି ହେ। ଯେ ବୋଇଲେ ଫସବାରଟା ସିଓର ହେ। ଫସବାରଟା ମାନେ ଇ ଭିତରେ ଆମେ ଫସମୁ କି? ଇ ଭିତରେ ନା ଫସ। ଆରେ। ଫସବାର ବେଲେ ଦରମା ପାଇବ। ଆଉ ପଇସା ପାଇବ। ଓକେ, ଓକେ, ଠିକ୍ ଅଛେ, ଠିକ୍ ଅଛେ ଆଜ୍ଞା। ତ ଏ ପ୍ରୋଗ୍ରାମ କେ ଇନ ବନ୍ଦ କର। ହଁ। ଆରେ ତମ